ଏଜ୍ ଦୁଇପହରେ ଘଣ୍ଟେଶ୍ୱରୀ ମନ୍ଦିର ଆଡ଼େ ବୁଲି ଯିବାର ପ୍ଲାନ୍ ଅଛେ। ଟାଇମ୍ ନାଇଁ ହେଇଥେନ, ଆର୍ ଇମାନେ 2 ଘଣ୍ଟା ଆଘରୁ ଦୁକାନକେ ପଲେଇ ଆସଲେନ। ମାଷ୍ଟର ବି ଟ୍ୟୁସନ ସାରିକରି ପଲେଇ ଆସଲାନ। ବିଚାର ପତର ସରଲା ପରେ ଦୁକାନକେ ବନ୍ଦ କଲି ଆଉ ବାହାରଲୁ। ଆମେ ଗୋସଲା ଆଡ଼ୁ ଚିପିଲମା ଆଡ଼କେ ନାଇଁ ଯାଇକରି ମୁଡୁଗାଡ଼ ଚାଉଁରପୁର ବାଟୁ ଯିମା ବୋଲି ଭାବଲୁ। କେନ୍ତା ବେଲେ ଇ ବାଟକେ ଯିବାର ନଜାରାଟା ଯେତକି ସୁନ୍ଦର ଆଏ, ଯିଏ ଯାଇଛେ ସେ ହିଁ ଜାନିଛେ। ଗଲା ବେଲେ ଇମାନେ ବାଟେ ଘାଟେ ଇ କିସମେ ଫଟୋ ହେଇ ବସଲେ ଯେ ଫ୍ୟାସନ ଶୋକେ ଆଇଛନ୍ କେଁ ବଲବୁ। ଧୀରେ ସୁସ୍ଥେ କରି ପାହାଡ଼ ପର୍ବତ ଦେଖତେଲ ମନ୍ଦିରକେ ପହଞ୍ଚିଲୁ। ହେଲେ ମନ୍ଦିରକେ ନାଇଁ ଯାଇକରି ତଲ ବାଟୁ ପହଲା ନଦୀ ଆଡ଼କେ ଗଲୁ। ଫାଇନାଲି ଯେନ୍ ନଜାରାକେ ଦେଖବାର୍ ଲାଗି ଆଇଥିଲୁ, ସେ ଜାଗାକେ ପହଞ୍ଚି ଗଲୁ। ପାୱାର କେନାଲର ପାଏନ୍ ଓଭରଫ୍ଲୋ ହେଇକରି ଯେନ୍ ୱାଟରଫଲଟେ ବନସି, ହେଟା ଇ ମୌସମର ଇ ଜାଗାର ସବୁଥିରୁ ବେଷ୍ଟ ଦେଖବାର୍ ଜିନିଷ ଥିସି। ଆମେ ତାର୍ ପାସ୍କେ ଯାଇକରି ପହଲା ଖାଇବାର୍ ଚିନ୍ତାଟା କଲୁ। ତାର୍ ପରେ ଝରନାନୁ ଏକ କାନ୍ ଲାଲ ହେତେଲ ଗାଧଲୁ। ଉପରେ ଗଲା ଆସଲା ଲୋକମାନେ ଭାବୁଥିଲେ ଯେ ଇଟା କେନ୍ ଜଙ୍ଗଲନୁ ଆସଲା ପ୍ରାଣୀମାନେ ଅନ୍। କେନ୍ତା ବେଲେ ଉପରୁ ଦେଖଲେ ଇ ଜାଗାଟା ବହୁତ ଡେଞ୍ଜର ଦିଶୁଥିସି। ଗାଧି ସାରଲୁ କି ମନ୍ଦିର ଆଡ଼କେ ଗଲୁ। ଇ ମାକଡ଼ମାନକୁ କିଛି ଖାଇବାର୍କେ ନାଇଁ ଦେଲୁ ଯେ ଖରାପ ଭାବୁଥିଲେ। ଇନୁ ଯେତକି ଦୁକାନ ଅଛେ ସବେ 5କେ 15 କହିକରି ବିକସନ୍, ହେଲେ ଆମର୍ ଇମାନେ 15କେ ଫେର୍ 5 କରି କରି ଘିନଲେ କାଣା କାଣା ଗୁଡ଼ାଦୁ। ଇ